ହ୍ୟାଲୋ, ହାଇ, ନମସ୍କାର। ଆନିକି ବ୍ୟୁଟି ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଆଉ ଆଜି ପଣସ୍ ଗଛ୍ ଦେଖିକରି ମତେ ପଣସ୍ ଟିକେ ଖାଇବାର୍‌କେ ଇଚ୍ଛା ହେଲା। ହେଲେ ପାଚଲା ପଣସ୍ ଦେଖିକି ମୋର୍ ମନଟା ଫାଟିଗଲା। କାଏଁ କର୍ମା, ଯାଉଁ ଆଜି କିଛି ଅଲଗା ବନାମା। ଏସବୁ ଦେଖିକରି ତ ଆପଣମାନେ ଜାନି ଦେଇଥିବେନ ଆଜି କାଣା ବନବା। ଯାଉଁ ଦେଖମା ଗୁଟେ ଗୁଟେ କରି। ଆମେମାନେ ବାହାରେ ଚେମ୍ବରରେ ରହେସୁଁ, ତ ଯାହା ବି ତୁନ୍ ଶାଗ୍ ଆଭେଲେବୁଲ୍ ଥିଲା, ସେଟାକେ ଆମେ କାଟିକରି ଲେଥା ବନାବାର୍‌କେ ଚେଷ୍ଟା କଲୁ। ଦେଖୁନ୍ କେନ୍ତା ବନଉଛୁଁ, ଆଉ ନାଇଁ ଜାନଲେ ଆପଣମାନେ ବତାବେ ଆଉ। ପନିପରିବା ସବୁ କାଟା ସରଲା, ଏବେ ଗ୍ୟାସ୍ ଜାଲିକି ଆମେ ପାନି ବସାମା, ଦେନ୍ ହଲ୍ଦି ଟିକେ ଆଡ୍ କର୍ମା, ଆଉ ଯାହା ସବୁ କାଟା ହେଇଥିଲା ସେ ସବୁକେ ଆମେ ପକେଇଦେମା। ଦେନ୍ ଆମେ ସଲ୍ଟ ଆଡ୍ କର୍ମା ଆଉ ସିଝବା ଲାଗି କିଛି ଟାଇମ୍ ଛାଡ଼ିଦେମା। ଏବେ ମସଲା ଟିକେ ଆମେ ରେଡି କରିଦେମା। ଆଉ ଏଟା ଆମର୍ ଛାତ ଉପରେ, ଆପଣମାନେ ଦେଖିପାରୁଥିବେ କେଡ଼େ ସୁନ୍ଦର ଭ୍ୟୁ ହେଇଛେ। ଏବେ ଆମେ ଚାଉଲକେ ବାଟିଦେମା, ଦେନ୍ ତାର୍ ପରେ ଆମେ ମସଲା ଟିକେ ବାଟିଦେମା। ଏବେ ଟମାଟରକେ ଭଲସେ ଧୁଇ କରି ଆମେ କାଟିଦେମା। ଦେନ୍ ତୁନ୍ ଶାଗ୍ ସିଝି ସାରିଲାନ ତ ଟମାଟରକେ ତାର୍ ଉପରେ ପକେଇଦେମା। ଏବେ ଆମେ ବଟା ହେଇଥିବା ଚାଉଲ୍ ସାଙ୍ଗେ ମସଲାକେ ମିଶେଇ କରି ଏଥି ପକେଇଦେମା, ଆମେ ଧୀରେ ଧୀରେ ଘାଣ୍ଟି ଦେମା। ଦେନ୍ ଆମୁଲ ଆଉ କଡି ଟିକେ ଦେଇକରି ସିଝବାର୍ ଲାଗି ଆମେ ଛାଡ଼ିଦେମା। ଦେଖୁନ୍, ଏଟା ଭଲ୍ ଭାବେ ସିଝିଗଲାନ। ଆମକେ ଖଟା ମିଠା ଟିକେ ଖାଇବାର୍‌କେ ମନ୍ ଲାଗ୍ସି, ତ ସେଥିର୍ଲାଗି ଆମେ ଟିକେ ଚିନି ଟିକେ ଆଡ୍ କରିଦେଲୁ। ଦେନ୍ ପାଞ୍ଚ ଫୁଟେନ୍ ଦେଇକରି ଆମେ ଏଟାକେ ପରଝନା ଦେଇଦେମୁ। ଆମର୍ ଲେଥା ପୁରା ରେଡି ହେଇଗଲା। ଦେଖୁନ୍ କେଡ଼େ ସୁନ୍ଦର ଦିଶୁଛେ। ଇନ ଲେଥା ଦେଖିକରି ଇନ୍ଦ୍ରଦେବ ବି ଆମର୍ ଉପରେ ଖୁସ୍ ହେଇଗଲେ ଲେଖା ଲାଗୁଛେ। ଭଲସେ ବନେଇଛନ୍ ବୋଧେ। ମସ୍ତ ପୁରା ବର୍ଷା ବରସଉଛନ୍। ଆମେ ବର୍ଷାର ଏନ୍ଜୟ କରି କରି ଲେଥା ପିଇଲୁ। ସରି, ଆମେ ଟିକେ ରେକର୍ଡ କରି ନାଇଁ ପାରିଲୁ ତ ସେଥିର୍ଲାଗି ବୋଲେ ନାଇଁ ଛାଡ଼ି ପାରିଲି। ସବୁ ହାପରି ହାପରି ଖେଇଦେଲେ ବୋଲେ କେନ୍ ଆଡ଼ୁ କରିମି। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା, ଦେନ୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିବେ। ଧନ୍ୟବାଦ।